ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧା ଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଇଭିନିଂ ସମୟରେ ଏନ୍ଜୟ କରବାର୍ ଲାଗି ଛୋଟ ନିମକିର ରେସିପି। ବହୁତ ହି କ୍ରିସ୍ପି କୁରକୁରିଆ ରେଡି ହେବା ଇ ନିମକି। ଆପଣମାନେ ବି ଇ ପ୍ରୋସେସରେ ନିହାତି ଭାବରେ ଥରେ ଟ୍ରାଏ କରିବେ ଆଉ ଏୟାର ଟାଇଟ୍ କଣ୍ଟେନରରେ ଷ୍ଟୋର କରିକି ଆପଣମାନେ ଏନ୍ଜୟ କରିପାରବେ। ତ ଚାଲୁନ୍, ଭିଡିଓକେ ଆପଣମାନେ ଶେଷ ତକ୍ ଦେଖୁନ୍। ଆଜିର ଇ ରେସିପି ଆପଣମାନକେ ପସନ୍ଦ ଆଇଲେ ଲାଇକ୍ ଗୁଟେ ନିହାତି ଭାବରେ କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ନିମକି ବନାବାର ପ୍ରୋସେସକେ ଆମେ ଆରମ୍ଭ କର୍ମା। ତ ଇନେ ଗୁଟେ ବଡ଼ ସାଇଜର ମୁଇଁ ପ୍ଲେଟ୍ ନେଇଯାଇଛେଁ, ଯେନ୍ତାକି ସବୁ ଜିନିଷକେ ଇନେ ଭଲ୍ ଭାବରେ ଆମେ ମିଶେଇ ପାର୍ମା। ତ ଇନେ ମୁଇଁ ଆଡ଼୍ କରିଦଉଛେଁ ମଇଦା, ଆଉ ମଇଦାକେ ମୁଇଁ ଭଲ୍ ଭାବରେ ଚଲେଇକି ୟୁଜ୍ କରୁଛେଁ। ମଇଦା ଇନେ ମୁଇଁ ଟୋଟାଲ ନେଇଯାଇଛେଁ 2 କପ୍ ଆଉ ହାଫ୍ ୟୁଜ୍ କରୁଛେଁ। ଆପଣମାନକେ ଯେତ୍କି ଦରକାର ସେ ହିସାବରେ ଆପଣମାନେ ମଇଦା ଆଡ଼୍ କରିପାରବେ। ଇନେ ଟୋଟାଲ ମୁଇଁ 2 କପ୍ ଆଉ ଅଧା ମଇଦା ଆଡ଼୍ କରିଦେଇଛେଁ। ତାର୍ ସାଙ୍ଗେ ଇନେ ସ୍ୱାଦ ଅନୁସାରେ ନୁନ୍ ଆଡ଼୍ କରିଦଉଛେଁ, 1 ଛୋଟ ଚାମଚ ପାଖାପାଖି। ନୁନ୍ ଆଡ଼୍ କରି ସାରଲା ପରେ ଟିକେ ଏନ୍ତା ମୁଇଁ ଭଲ୍ କରି ଟିକେ ମିଶେଇ ଦଉଛେଁ। ନୁନ୍ ଆଡ଼୍ କରି ସାରଲା ପରେ ଏବେ ଆମେ ଇନେ କଳା ଜିରା ବା କାଲଞ୍ଜି ଆଡ଼୍ କରିଦେମା। ନିମକିରେ ଆପଣମାନେ ନିହାତି ଭାବରେ କଳା ଜିରା ବା କାଲଞ୍ଜି ଆଡ଼୍ କରୁନ୍, ଦେଖବାର୍ ଲାଗି ବି ବହୁତ ହି ବଢ଼ିଆ ଦେଖାଯିବା। କଳା ଜିରା ଆଡ଼୍ କରି ସାରଲା ପରେ ଇନେ ମୁଇଁ 1/4 ଟି ସ୍ପୁନ୍ ଆଡ଼୍ କରିଦଉଛେଁ ଆଜୱାଇନ୍। ନିମକିରେ ଆପଣମାନେ ନିହାତି ଭାବରେ ଆଜୱାଇନ୍ ବି ଆଡ଼୍ କରୁନ୍। କଳା ଜିରା, ଆଜୱାଇନ୍ ଆଡ଼୍ କରି ସାରଲା ପରେ ଏବେ ଆମେ ଇ ପଏଣ୍ଟରେ ଆଡ଼୍ କରିଦେମା ଘିଅ। ଘି ନେଇଯାଇଛେଁ ଇନେ ମୁଇଁ 2 ଚାମଚ। 2 ଚାମଚ ଘି ଆଡ଼୍ କରି ସାରଲା ପରେ 2 ଚାମଚ ପାଖାପାଖି ଇନେ ମୁଇଁ ଆଡ଼୍ କରିଦଉଛେଁ ରିଫାଇନ୍ ତେଲ୍। ରିଫାଇନ୍ ତେଲ୍ ଆଡ଼୍ କରିଦେମା ଆଉ ଭଲ୍ କରି ଆମେ ମିଶେଇ ଦେମା। ଆଉ ମନେ ରଖିବେ, ଆପଣମାନେ ଯଦି ଘି ଖାଲି ନଉଛନ୍ ତାହେଲେ 4 ଚାମଚ ୟୁଜ୍ କରିପାରବେ, ଆଉ ରିଫାଇନ୍ ତେଲ୍ ଖାଲି ନଉଛନ୍ ତାହେଲେ ବି 4 ଚାମଚ ୟୁଜ୍ କରିପାରବେ। ଇନେ ମୁଇଁ ରିଫାଇନ୍ ତେଲ୍ 2 ଚାମଚ ଆଉ ଘିଅ 2 ଚାମଚ ଆଡ଼୍ କରିଦଉଛେଁ। ଇ ସବୁ ଦେଇ ସାରଲା ପରେ ଆମେ ଇ ସବୁ ଜିନିଷକେ ପୁରା ବହୁତ ଭଲ୍ ଭାବରେ ଦୁଇ ହାତ ସାହାଯ୍ୟରେ ଆମେ ମିଶେଇ ଦେମା। ଯେତେ ଭଲ୍ ଭାବରେ ଆପଣମାନେ ଏନ୍ତା ମିକ୍ସ କରିପାରବେ, ସେତେ ହି କୁରକୁରିଆ କ୍ରିସ୍ପି ନିମକି ରେଡି ହେବା। ତ ଆପଣମାନେ ଚେଷ୍ଟା କରବେ ଦୁଇ ପାପୁଲିରେ ବହୁତ ଭଲ୍ ଭାବରେ ଏନ୍ତା ଘଷିକି ଆପଣମାନେ ମିକ୍ସ କରବାର୍ ଲାଗି। ତ ଏନେ ଦେଖିପାରୁଥିବେ, ଦୁଇ ହାତରେ ବହୁତ ଭଲ୍ ଭାବରେ ମୁଇଁ ମିଶେଇ ଦେଇଛେଁ ଆଉ ବହୁତ ଭଲ୍ ଭାବରେ ମିଶି ଯାଇଛେ। ତ ଇନେ ମୁଇଁ ଲଗାତାର ଭାବେ 4ରୁ 5 ମିନିଟ୍ ପାଖାପାଖି ବହୁତ ଭଲ୍ ଭାବରେ ମିଶେଇ ଦେଇଛେଁ। ଆପଣମାନେ ଦେଖିକି ଜାଣିପାରୁଥିବେ, ଏନ୍ତା ଆପଣମାନେ ବି ଇ ପ୍ରୋସେସରେ ବହୁତ ଭଲ୍ ଭାବରେ ମିଶେଇ ଦେବେ। ଆଉ ଇନେ ହାତ ସାହାଯ୍ୟରେ ଆମେ ଏନ୍ତା ଟିକେ ରାଉଣ୍ଡ ସେପ୍ ଦେମା, ଏନ୍ତା ଟିକେ ମୁଠି କରୁଥିଲେ ବହୁତ ଭଲ୍ ଭାବରେ ସେପ୍ ହେଇପାରୁଥିବା। ତ ଦେଖିପାରୁଥିବେ, ଇନେ ବହୁତ ଭଲ୍ ଭାବରେ ସେପ୍ ହେଇପାରୁଛେ, ପୁରା ମୁଠି ହେଇପାରୁଛେ। ତ ପୁରା ରେଡି ଅଛେ ନିମକି ବନାବାର ଲାଗି। ତ ଚାଲୁନ୍, ଏବେ ଆମେ ଇନେ ପାଏନ୍ ଆଡ଼୍ କରିଦେମା। ଟିକେ ଟିକେ ପାଏନ୍ ଆଡ଼୍ କରିକି ଆମେ ମିଡିୟମ୍ ସଫ୍ଟ do ଆମେ ରେଡି କରିଦେମା। ଏକାଥରକେ ସବୁ ପାଏନ୍ ବିଲକୁଲ ବି ଆଡ଼୍ ନାଇଁ କରବେ, ଟିକେ ଟିକେ ପାଏନ୍ ଆଡ଼୍ କରିକି ଏନ୍ତା do ready କରବେ। ତ ଦେଖିପାରୁଥିବେ, ଇନେ ମୁଇଁ ଟିକେ ଟିକେ ପାଏନ୍ ଆଡ଼୍ କରିକି ମିଡିୟମ୍ ଟାଇଟ୍ do ready କରିଦେଇଛେଁ। ଆଉ ମନେ ରଖିବେ ଆପଣମାନେ, ନିମକିକେ ମିଡିୟମ୍ ଟାଇଟ୍ do ରଖିବେ। ଏନ୍ତା ମିଡିୟମ୍ ଟାଇଟ୍ do ରଖିକି ଆପଣମାନେ ଯଦି କଭର କରିକି ତାକେ ପରେ ୟୁଜ୍ କରବେ, ତାହେଲେ ଟିକେ ସଫ୍ଟ ହେଇଯିବା। ଆଉ ବିଲକୁଲ ବି ସଫ୍ଟ do ready ନାଇଁ କରବେ। ମନେ ରଖିବେ, ମିଡିୟମ୍ ଟାଇଟ୍ do ଆପଣମାନେ ରେଡି କରବେ। ତ ଏନେ ଚାଲୁନ୍, ପୁରା ବହୁତ ଭଲ୍ ଭାବରେ do ready ହେଇଯାଇଛେ। ମୁଇଁ କଭର କରିକି ରେଷ୍ଟ ହେବାର୍ ଲାଗି ଛାଡ଼ି ଦଉଛେଁ 15ରୁ 20 ମିନିଟ୍ ପାଖାପାଖି। ଆପଣମାନେ ବି ରେଷ୍ଟ ହେବାର୍ ଲାଗି ଛାଡ଼ବେ ନିହାତି ଭାବରେ 20 ମିନିଟ୍ ପାଖାପାଖି। ତ ଇନେ ମୁଇଁ କଭର କରି ଦଉଛେଁ ଆଉ ସାଇଡ୍ କରିକି ରଖି ଦଉଛେଁ ମୁଇଁ। 20 ମିନିଟ୍ ପାଖାପାଖି ହେଇଯାଇଛେ। ତ ଚାଲୁନ୍, ମୁଇଁ କଭର ଖୋଲିକି ଆପଣମାନକେ ନିମକିର do set ହେଇଛେ କି ନି ଆପଣମାନକେ ଦେଖେଇ ଦଉଛେଁ। ଆଉ ଇନେ ଦେଖେଇ ଦଉଛେଁ, ବହୁତ ହି ଭଲ୍ ଭାବରେ ସଫ୍ଟ do ready ହେଇଯାଇଛେ। ଆଉ ଥରେ ମୁଇଁ ଆପଣମାନକେ କହି ଦଉଛେଁ, ମିଡିୟମ୍ ଟାଇଟ୍ do ଆପଣମାନେ ରେଡି କରବେ। ଏନ୍ତା କଭର କରିକି ରେଷ୍ଟ ହେବାର୍ ଲାଗି ଛାଡ଼ିଦେଲେ ପୁରା ସଫ୍ଟ ହେଇଯିବା। ତ ଦେଖିପାରୁଥିବେ ନେ, ସଫ୍ଟ do ready ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଆଉ ଥରେ ଟିକେ ଭଲ୍ କରି ଆମେ ଏନ୍ତା ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ ଏନ୍ତା ରାଉଣ୍ଡ ସେପ୍ ଦେଇଦେମା, ଛୋଟ ଛୋଟ ବଲ୍ ସବୁ ଆମେ ରେଡି କରିଦେମା। ଇନେ ମୁଇଁ ଗୁଟେ ବଲ୍ ସେପ୍ରେ ଏତ୍କି ମୁଇଁ ନେଇଯାଉଛେଁ ଆଉ ରାଉଣ୍ଡ ସେପ୍ ଦେଇ ଦଉଛେଁ ଆଉ ବାକି ସବୁକେ ମୁଇଁ କଭର କରିକି ରଖି ଦଉଛେଁ। ଆଉ ଇ ସାଇଡ୍ରେ ମୁଇଁ ନେଇଯାଇଛେଁ, ଏନ୍ତା ବେଲନା ନେଇଯାଇଛେଁ ଆଉ ଆମେ ବହୁତ ଭଲ୍ ଭାବରେ ବେଲି ଦେମା। ଆଉ ବେଶୀ ମୋଟା ନାଇଁ ରଖବେ କି ବେଶୀ ବି ପତଲା କରିକି ନାଇଁ ବେଲବେ, ମିଡିୟମ୍ ପତଲା ରଖବେ। ତ ଚାଲୁନ୍, ଇନେ ମୁଇଁ ବେଲିକି ରେଡି କରିଦେଇଛେଁ। ଦେଖିପାରୁଥିବେ ଆପଣମାନେ, ଇ ସାଇଜ୍ରେ ବେଲି ଦେଇଛେଁ। ଆପଣମାନେ ଚାହିଁଲେ ଫ୍ଲୋର୍ରେ ବି କ୍ଲିନ୍ କରିକି ବେଲି ପାରବେ। ତ ଚାଲୁନ୍, ଏବେ ମୁଇଁ ଛୁରୀ ସାହାଯ୍ୟରେ ଏନ୍ତା ସାଇଡ୍ରେ ମୁଇଁ ଟିକେ କାଟି ଦଉଛେଁ, ଯେନ୍ତା କି ନିମକି ସବୁ ପୁରା ବହୁତ ଭଲ୍ ଭାବରେ ସେପ୍ରେ କାଟି ହେବା। ସାଇଡ୍ରୁ ମୁଇଁ ଏନ୍ତା ଟିକେ କାଟି ଦଉଛେଁ, ଦେଖିପାରୁଥିବେ ଆପଣମାନେ। ତ ଚାଲୁନ୍, ଏବେ ଆମେ ନିମକିକେ କାଟିଦେମା। ଆଉ ଇ ସେପ୍ରେ ମୁଇଁ କାଟି ଦଉଛେଁ, ଆପଣମାନେ ଚାହିଁଲେ ଟିକେ ବଡ଼ ସେପ୍ରେ ବି କାଟି ପାରବେ। ଏନ୍ତା ମୁଇଁ ଛୋଟ ଛୋଟ ନିମକି ରେଡି କରୁଛେଁ, ତ ମୁଇଁ ଛୋଟ ସାଇଜ୍ରେ କାଟି ଦଉଛେଁ। ଆଉ ବହୁତ ଭଲ ଭାବରେ ନିମକି ସବୁକେ ମୁଇଁ କାଟିକି ରେଡି କରିଦେଇଛେଁ। ଏନ୍ତା ସେମ୍ ପ୍ରୋସେସ୍ରେ ଆମେ ସବୁ ନିମକି ସବୁ କାଟିକି ରେଡି କରିଦେମା। ଆଉ ନିମକି ସବୁ କାଟି ସାରିଲା ପରେ ଗୁଟେ ପ୍ଲେଟ୍ରେ ମୁଇଁ ଟ୍ରାନ୍ସଫର୍ କରି ଦଉଛେଁ। ଦେଖିପାରୁଥିବେ, ପୁରା ଇଜିଲି ବାହାରି ଯାଉଛେ। ଆପଣମାନେ ବି ଏନ୍ତା ନିମକି ସବୁ କାଟି ସାରିଲା ପରେ ଛୁରୀ ସାହାଯ୍ୟରେ ଟିକେ ଟିକେ ଏନ୍ତା କରିକି ସାଇଡ୍ କରିକି ପ୍ଲେଟ୍ରେ ଟ୍ରାନ୍ସଫର୍ କରିଦେବେ, ଇଜିଲି ବାହାରି ଯିବା ବହୁତ ହି ବଢ଼ିଆ ଭାବରେ। ତ ଚାଲୁନ୍, ଏନ୍ତା ସେମ୍ ପ୍ରୋସେସ୍ରେ ସବୁ ନିମକି ଆମେ ବେଲିକି କାଟିକି ରେଡି କରିକି ରଖମା। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେଁ। ତେଲ୍ କଢ଼େଇ ଗରମ ହେବା ଲାଗି ରଖିଦେଇଥିଲି, ଲୋ ଟୁ ମିଡ଼ିୟମ୍ ମଝିରେ ରଖିଦେଇଥିଲି ଫ୍ଲେମ୍କେ। ତ ଇନେ ପୁରା ବହୁତ ଭଲ ଭାବରେ ତେଲଟା ହାଲକାରେ ଗରମ ହେଇଯାଇଛେ। ତ ଚାଲୁନ୍, ଏବେ ଆମେ କଟା ନିମକି ସବୁ ଇନେ କେୟାରଫୁଲି ଆମେ ଡିପ୍ କରିଦେମା ସବୁ। ନିମକି ସବୁ ଆଡ଼୍ କରି ସାରିଲା ପରେ ଆମେ ବହୁତ ଭଲ ଭାବରେ ଏନ୍ତା 1 ମିନିଟ୍ ପାଖାପାଖି ଆମେ ଫ୍ରାଏ ହେବାର୍ ଲାଗି ଛାଡ଼ିଦେମା। ହାଇ ଫ୍ଲେମ୍ରେ ବିଲକୁଲ ବି ଗରମ ନାଇଁ କରବେ ତେଲ୍, ନହେଲେ ଆପଣମାନେ ଯେତେବେଲେ ନିମକି କଟା ସବୁ ଆଡ଼୍ କରବେ, ତେଲରେ ଡିପ୍ କରଲେ ସାଙ୍ଗେ ସାଙ୍ଗ ନିମକି ସବୁ ପୁରା ଡିପ୍ ବ୍ରାଉନ୍ ହେଇଯିବା। ତ ମନେ ରଖିବେ ଆପଣମାନେ, ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଫ୍ଲେମ୍କେ ଆପଣମାନେ ଗରମ ହେବାର୍ ଲାଗି ଛାଡ଼ବେ। 1 ମିନିଟ୍ ପରେ ମୁଇଁ ଏନ୍ତା ଭଲ୍ କରି ଉଲ୍ଟା ପୁଲ୍ଟା କରି ଦଉଛେଁ। ଚାରିଆଡ଼େ ବହୁତ ଭଲ୍ ଭାବରେ ଲାଇଟ୍ ଗୋଲ୍ଡେନ୍ ବ୍ରାଉନ୍ ହେଇଯିବା। ଆଉ ଇନେ ଦେଖେଇ ଦଉଛେଁ ଆପଣମାନକେ, ବହୁତ ହି ଭଲ୍ ଭାବରେ ନିମକିର କଲର୍ ପଲେଇ ଆସିଛେ। ଆଉ ଇ ପ୍ରୋସେସ୍ରେ ଆପଣମାନେ ବି ନିମକି ରେଡି କରୁନ୍ ଆଉର୍ ଏୟାର ଟାଇଟ୍ କଣ୍ଟେନର୍ରେ ଆପଣମାନେ ଷ୍ଟୋର୍ କରିକି ରଖିପାରବେ। ନିମକି ସବୁ ଫ୍ରାଏ କରିକି ଥଣ୍ଡା ହେଇସାରିଲା ପରେ ଆପଣମାନେ ଏୟାର ଟାଇଟ୍ କଣ୍ଟେନର୍ରେ ଷ୍ଟୋର୍ କରିକି ରଖିପାରବେ। ତ ଇନେ ଗୁଟେ ବ୍ୟାଚ୍ ନିମକି ରେଡି ହେଇଯାଇଛେ। ଏନ୍ତା ଆମେ ସେମ୍ ପ୍ରୋସେସ୍ରେ ସବୁ ନିମକି ସବୁ ଫ୍ରାଏ କରିକି ରେଡି କରିଦେମା। ତ ଆଶା କରୁଛେଁ ଆଜିର ଏଇ କୁରକୁରିଆ କ୍ରିସ୍ପି ଛୋଟ ନିମକିର ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆସିଥିବା। ଆପଣମାନେ ବି ତିଆରି କରୁନ୍ ଛୋଟ ନିମକିର ରେସିପି ଆଉ ଚା ସାଙ୍ଗେ ଇଭିନିଂ ସମୟରେ ଆପଣମାନେ ଏନ୍ଜୟ କରୁନ୍।